ସୋ ହ୍ୟାଲୋ ଗାଇସ୍, ସୋ ଗାଇସ୍, ତମକେ ମନକେ 2-4 ଦିନ ହେଇଗଲାନ ମୋର୍ ଭିଡିଓ ଟିକେ ଭଲ୍ କରି ଦେଖବାକେ ନାଇଁ ମିଲୁଥିବା। କାଏଁ ଯେ ତମକେ ମନକେ ମୋର୍ ଭିଡିଓ ଦେଖବାକେ ନାଇଁ ମିଲୁଥିବା ଯେ ଗାଡ଼ିକେ ଏକା ଦେଖିକରି ଜାନି ପାରୁଥିବ। ମୋର୍ ବାପା ଇ ତାରିଣୀ ମାକେ କିନ୍ଦ୍ରାଲା ବେଲକେ ତ ମତେ ଦୁକାନେ ରହେବାକେ ପଡୁଛେ, ଆର୍ ଦୁକାନେ ରହେଲା ବେଲକେ ବ୍ଲଗ ବି ଭଲ୍ କିନା ଟିକେ ବନେଇ ନାଇଁ ହଉଛି। 2 ଦିନ ତ ବ୍ଲଗ ନାଇଁ ଆସଲା ବୋଲୁଛ କାଁ, ଆର୍ ମାସେକ ଭଲିଆ ବି ନାଇଁ ଆସେ, ଏମାଡୁ କାଏଁ ଗ୍ୟାରେଣ୍ଟି ଅଛି? ସକାଲୁ ଇଟା ଦାଦା ଜଣେ କୁକୁଡ଼ା ନବା ଲାଗି ଆସିଥିଲେ ଝିରିପାନିନୁ। ହେ ଦାଦାକେ କୁକୁଡ଼ା କୁକୁଡ଼ି ଦେଇ ଦୁଆ ଦେଇ ସାରଲା ବାଦ ପଲେଇ ଆସନି ମୁଇଁ କାହ୍ନା ଘର ବାଟେ। ଇଟା କାଣା ଏନ୍ତା ଖାଲ ମାନେ କୁଡ଼ା ହେଇଛେ ବୋଲୁଛ, ଇଟା କାହ୍ନା ଘର, ଘର ବି ଷ୍ଟାର୍ଟ ହେଇଗଲାନ ବୋ ଏବେ ବନାବାରଟା। ଆରୁ ଇଟା ଇଟ୍, ଗେଠି, ବାଇଲ ମାନେ ସବୁ ଇଟା ରେଡି କରିକିନା ରଖା ହେଇଛେ ନେ ଘର ବନାବା ଲାଗି। କାଲିଆକେ ଦେଖ, ଇଟା ଛଡ଼ କାଟୁଛି ତା ଘରଟା। ଅଧା ଛଡ଼ ବି ବାନ୍ଧି ବୁନ୍ଧା କରି ସବୁ ରେଡି କରି ରଖା ହେଇଥିଲା ନ, ମୁଇଁ ବ୍ଲଗ ନାଇଁ ବନେଇଥି ତ ତମକେ ଦେଖେଇ ନାଇଁ ପାରି, ବାକି ଏବେ ଦେଖଉଛେଁ ଦେଖ। ଆର୍ କାହ୍ନାକେ ଦେଖ କେନ୍ତା ନା ବାଇଲ ମାନେ ଇଟା ସବୁ ଖାଲ ମାନକେ ସବୁ ପାଟୁଛି ଯେ। ଆର୍ ତାକର ଯେନ୍ ଖାଲ ମାନେ କୁଡ଼ିଥିଲେ ସେନେ ଯେନ୍ତା ଇଟା ପାଏନ୍ ପାଜରୁଛେ ଯେ ତ କହିଲେ ନାଇଁ ସରେ। ଯେ କାହ୍ନା, ଇଟା ପାଏନ୍ ପାଜରୁଛେ ଯେ କେନ୍ତା କର୍ମା ଇଟା? ଇଟା ମାଛର ପେରି ପେରି ସେଟା ବି। ଦୁକାନ ସକାଲୁ ବେଲ ବୁଡ଼ା ପତାଲେ କେତେ ବ୍ଲଗ ବନାବ, ବ୍ଲଗ ବନେଇ ବନେଇ କେତେ ହେଲେ ବନାବ, ଘରଟା ଏକା ବୋର ଲାଗି ଯାଏ। ସେଥିଲାଗି ମୁଇଁ ଆମର କୁକୁର ଛୁଆକେ ଖେଲୁଛେଁ ଦେଖ। ନୂଆ ଲୋକ୍ ଗୁଟେ ପାଖକେ ପଲେଇ ଆସଲା ବେଲେ ଯେନ୍ତା ଭୁକା ଭୁକସି ଯେ କହିଲେ ନି ସରେ। ଆର୍ ମୋର୍ ସାଙ୍ଗେ ଅଛେ ଯେ ଦେଖ କେନ୍ତା ଖେଲୁଛି। ଇ ବି ବେଶୀ ଦିନ ଆମର ଥି ନାଇଁ ରହେବ, ଇଟାକେ ବି କାହାକେ ଗୁଟେ ଦେଇଦେମୁ ବୋଲୁଛନ୍, ଲୋକ୍ ମନକେ ଖୁବ୍ ଭୁକା ଭୁକୁଛେ ଯେ ହେଥିର୍ ଲାଗି। ସୋ ଗାଇସ୍, ଟାଇମ୍ ପାଇଲେ ଗୁଟେ ଗୁଟେ ବ୍ଲଗ କେବେ କେନ୍ତା ଆସୁଥିବା, ତ ବ୍ଲଗର ଲାଗି କିଛି ଟେନସନ୍ ନାଇଁ ନେବ। ତ ଠିକ୍ ଅଛେ, ଆର୍ ଗୁଟେ ମିନି ବ୍ଲଗ ନଉଛେଁ ଗାଇସ୍। ଜୟ ମା ମାଣିକେଶ୍ୱରୀ।